ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମ ଚ୍ୟାନେଲ ଝୁନୁ ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମୁ। ନାଇଁ କି ଟିଫିନ୍ ଟିକେ ହେଇଗଲାନ, ଆର୍ ଇତି ଗାଧି ଗୁଧା କରି ପଲେଇ ଆଇଲା, ଚାଉଲ୍ ଲଗେଇ ଦେଇଛେ, ଭାତ ଫୁଟି ଯାଇଥିଲା ନ, ଯେନ୍ତା କି ଚାଉଲ୍ ଲଗେଇ ଦେଇଛେ, ଆର୍ ଏବେ ଭାଜୁଛେ ଦାଏଲ୍। କିଛି ନି ରାନ୍ଧବାର୍ ତ, କାଣା କାଣା ରାନ୍ଧମୁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମୁ, ବାକି ଭିଡିଓରେ ଆପଣମାନେ କଣ୍ଟିନ୍ୟୁ କରୁନ୍। ଏଟା ଦେଖୁନ୍, ହେଇଗଲାନ ସିମିଆ। ଆର୍ ଏଇଟା ଭାଜୁଛି ଦାଏଲ୍, ମୁଗ୍ ଦାଏଲ୍। ଭାତ୍ ବି ଦେଖୁନ୍ ହେଇ ଆଇଲାନ, ବାକି ଆର୍ ଟିକେ ହେବା ତେ। କେନ୍ତା ସୁନ୍ଦର ଫୁଟୁଛେ। ଆମର୍ ବୁଇ ଏଛେନ୍ ଉଠଲା ନା ମମି? ହେଲୋ କରିଦେ। ହେଲୋ ଫ୍ରେଣ୍ଡସ୍ କରିଦେ ବେଟା ଟିକେ। ତୁଇ ପରେ ବ୍ରଶ କରିଥିଲୁ ବୋ? ହାଁ? ବ୍ରଶ କଲୁ ନା? କାଁ ହେଲା, ତୁଇ ନି ଦେଖୁ ରେ ବେଟା କ୍ୟାମେରାକେ? ଓ ଗଧ, ଗଧ ଛୁଆ ରେ, ଏ ଗଧ ଛୁଆ। ଏଟା ତତେ ବାବୁ ବୋଲି ସମସ୍ତେ କହୁଥିଲେ, ଏଟା ବାବୁ ଟିକେ ବୋଲି ଏଟା। ହଁ ବୋଲମି। ଇଟା ଆଲୁକେ ଆରୁ କୁବି କରିକି ନି, ପୁରା ମୁଇଁ ତ କୁବି ବାଛଲା ଯେ ଡରସୁଁ ବା, ଏତି ବାଛଲା। ଆରୁ ତାହାକେ ଖାଲି ଭାଜି ଦେବୁ, ଖାଲି ଭାଜି ଦେବା ନ। ସାଧା ନୁନ୍ ହଲ୍ଦି ଦେଇକିରି ନି। ଦାଏଲ୍ ହେଲାନ ବୋଲି ଦେଖି ଯାଏସି, ମୁଇଁ ଦେଖବା ତ। ନୁନ୍ ହଲ୍ଦି ଦେଇଦେଲା। ଆର୍ ତାହାକେ ଟିକେ କିନି ଭଲ ଭାବେ ମିଶେଇ ଦେବା। ଆର୍ ଦାଏଲ୍ ବି ହେଲାନ, ଆଡ଼େ ପଲିଗଲା ଫୁଟିଯିବା। ଆର୍ କାଣା କର୍ମା? ମାଛ୍ ରାନ୍ଧମା ପରେ। ମାଛ୍, ହଁ, ବେସା। ହଁ। ଆର୍ ମାଛ୍ ଟିକେ ଅଛି କିନି, ବେସା ପଡ଼େନି। ମାଛ ବେସାର ହେଇଗଲାନ, ଏଟା ପରଝି ଦେବାନ। ଇଟା ଢାପି ଦେ ଟିକେ ଏତି। ରହ, ରହ, ପାଏନ୍ ବାହାରେ କର, ପାଏନ୍ ବାହାରେ କର। ଟିକେ ମସମସା ହେଲେ ଢାପି ଦେମି। ଇଟା ଦେଖୁନ୍, କୁବି ଭଜା ହେଇଗଲା, ଆର୍ ଇଟା ଯେ ଦାଏଲ୍ ହେଇଗଲା, ଉପରେ ଉପରେ ଅଛେ ଯେ ପାଏନ୍ ଲେଖେନ୍ ଦିଶୁଛେ, ଆର୍ ଭାତ୍ ତ ହେଇଗଲାନ। ଆର୍ କିନି ଏଛେନ୍ ଯାଉଛୁଁ ଖାଲି ମାଛ୍ ବେସା ଟିକେ କର୍ମୁ। ବେସାର୍ ହେଇଗଲା। ଆର୍ ଯେ କିନି ଏଥି ପାଏନ୍ ଟିକେ ଦେଇ ଦେଇକିରି ମାଛ୍‌କେ ଛାଡ଼ିଦେବାନ, ଛାନିକି ରଖିଦେଇଥିନୁ କିନି ଇଟା। ଦିଅ, ପାଏନ୍ ଟିକେ ଦିଅ। ଦେ, ପାଏନ୍ ଦେ। କାଁ ହେଲା ବୁଇ? କାଁ କରବୁ ଯେ? ଖାବୁ? ଏ ବୁଆ, ଏଥି ତାର୍ ନାକେ ରକ୍ତ ବାହାରିଛେ କେନ୍ତା? ନାଇଁ, ଲିପଷ୍ଟିକ୍। ଛି, ଲିପଷ୍ଟିକ୍ ନାକେ ଲଗେଇଛୁ? ମୋର୍ ଜୀବନ ସର୍ କଲା। ହଁ, ଆମର୍ ବି ଯାର୍ ଇଚ୍ଛା ଯେ ଲାଗ୍ବା ଖାଏବା, ନି ହେଲେ ନି, ଆଇ ଜବରଦସ୍ତ ନି କାହାକେ।